ତ ଫ୍ରେଣ୍ଡସ୍, ଯଦି ଆପଣଙ୍କର ଫେସବୁକ୍‌ରେ 30 ଭ୍ୟୁ, 40 ଭ୍ୟୁ ହଉଛେ ବୋଲେ ଆପଣମାନକେ ଗୁଟେ ଟ୍ରିକ୍ ୟୁଜ୍ କରବାକେ ପଡ଼ବା। ସେ ଟ୍ରିକ୍ ଯେତେବେଲେ ୟୁଜ୍ କରବେ ବୋଲେ ଆପଣଙ୍କର ଲାଖ୍ ଲାଖ୍, ମିଲିୟନ୍ ମିଲିୟନ୍ ଭ୍ୟୁ ପଲେଇ ଆସବା। କେନ୍ ଟ୍ରିକ୍ ଯେ ଆପଣମାନକେ ଇ ଭିଡ଼ିଓରେ ଡିଟେଲ୍ସରେ ବତାମି। ପାରୁଥିବେ, ମୁଇଁ ସେ ଟ୍ରିକ୍‌କେ ୟୁଜ୍ କରି କରି କେନ୍ ପ୍ରକାରେ ଭ୍ୟୁ ବଢ଼େଇଛେ। ଇନ ଦେଖିପାରୁଥିବେ, ମୋର୍ ଗୁଟେ ଦିନର ଭ୍ୟୁ 40,000 ଭ୍ୟୁ ନେ। ଦେଖିପାରୁଥିବେ, 16 ଅକ୍ଟୋବରରେ ମୋରଟା 40,000 ଭ୍ୟୁ ପଲେଇ ଆଇଛେ। ମୋରଟା ବି ପହେଲା ଭ୍ୟୁ ନାଇଁ ଆସୁଥାଇ, 1000, 2000, 1500 ଇ ପ୍ରକାରେ ଭ୍ୟୁ ଆସୁଥିଲା। ତାପରେ ସେ ଟ୍ରିକ୍‌କେ ୟୁଜ୍ କଲାକେ ମୋରଟା 40,000 ଭ୍ୟୁ ପଲେଇ ଆଏଲା। ତ କେନ୍ ଟ୍ରିକ୍ ଆପଣମାନେ ୟୁଜ୍ କରବେ? ସବୁ ଯେତେ ବି ଫେସବୁକ୍ ୟୁଜର୍ ମାନେ ଅଛନ୍, ସବୁ ୟୁଜର୍ ଇ ଟ୍ରିକ୍‌କେ ଫଲୋ କରସନ୍। ଫଲୋ ଯଦି ନାଇଁ କରବ ବୋଲେ ଭ୍ୟୁ ନାଇଁ ବଢ଼େ, ଠିକ୍ ଅଛେ। ନୂଆ ଲୋକ୍ ଜାନି ନାଇଁ ପାରନ୍, ତ ଆପଣମାନେ ନୂଆ ଅଛନ୍ ଫେସବୁକ୍‌ରେ, ତ ଇ ଟ୍ରିକ୍ ନାଇଁ ଜାନିଥିବେ, ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ। ଲାଷ୍ଟ ତକ୍ ଦେଖିଲେ ପୁରା ଟ୍ରିକ୍ ଆପଣମାନେ ଜାନିପାରବେ। ଆର୍ ଆପଣଙ୍କର ଯେନ୍ ଫେସବୁକ୍ ପ୍ରୋଫାଇଲ୍ ୟା ପେଜ୍ ଅଛେ, ତାକେ ବହୁତ ତେଜିରେ ଗ୍ରୋ କରିପାରବେ ଭ୍ୟୁ। ତ ଇନେ ଦେଖିପାରୁଥିବେ, ମୁଇଁ ଇନେ କ୍ଲିକ୍ କରିଦଉଛେ, ଅକ୍ଟୋବର 14ରେ ମୋର୍ କେତେ ଭ୍ୟୁ ଥିଲା? 1600, ଓନ୍ଲି 1600 ଭ୍ୟୁ ହେଇଥିଲା। ଦେଖିପାରୁଥିବେ, ଅକ୍ଟୋବର 14ରେ 1600 ଭ୍ୟୁ ଆଇଥିଲା। ତାପରେ ମୁଇଁ ସେ ଟ୍ରିକ୍‌କେ ୟୁଜ୍ କଲାକେ କେତେ ଭ୍ୟୁ ହେଲା? ତ 14 ଅକ୍ଟୋବରରେ 1600, 15 ଅକ୍ଟୋବର କ୍ଲିକ୍ କରିଦଉଛେ। ଇନେ 15 ଅକ୍ଟୋବର ଦେଖିପାରୁଥିବେ, 15 ଅକ୍ଟୋବରରେ 1600ରୁ ଡାଇରେକ୍ଟ 29,000 ଭ୍ୟୁ ପଲେଇ ଆଏଲା, ଦେଖିପାରୁଥିବେ। ତାରପରେ 16 ଅକ୍ଟୋବରରେ 40,000 ଭ୍ୟୁ ପଲେଇ ଆଏଲା। ତ ସେ ଟ୍ରିକ୍‌କେ ଯଦି ଆପଣମାନେ ବି ୟୁଜ୍ କରବେ ବୋଲେ ଇ ପ୍ରକାରେ ଆପଣଙ୍କର ଭ୍ୟୁ ପୁରା ବୁଷ୍ଟ ହେଇଯିବା ଆରୁ ଲକ୍ଷ ଲକ୍ଷ ଭ୍ୟୁ ନେ ଆପଣକେ ଦେଖବାର୍ ଲାଗି ମିଲିଯିବା। ଦେଖିପାରୁଥିବେ, 2,50,000 ମୋର୍ ଭ୍ୟୁ 28 ଦିନରେ ପଲେଇ ଆସଲା, ଠିକ୍ ଅଛେ। ଆଉ ମୋର୍ ପହେଲା ଦେଖିପାରୁଥିବେ, ମୋରଟା ପହେଲା କେତେ ଭ୍ୟୁ ଆସୁଥିଲା, ଇନ ଦେଖିପାରୁଥିବେ, ଇନ 1500, 1600 ଇ ପ୍ରକାରେ ଭ୍ୟୁ ଆସୁଥିଲା, ଦେଖିପାରୁଥିବେ। ତାରପରେ ଭ୍ୟୁ ଅଚାନକ ବୁଷ୍ଟ ହେଇଗଲା। ଦେଖିପାରୁଥିବେ, 29,000, 40,000 ଗୋଟେ ଗୋଟେ ଦିନେ ଭ୍ୟୁ ପଲେଇ ଆଏଲା। ତ ଆପଣମାନକେ ବି ଯଦି କରବାର୍ ଅଛେ ଇ ପ୍ରକାରେ ବୋଲେ, ତ ସେ ଟ୍ରିକ୍‌କେ 100% ଆପଣମାନକେ ୟୁଜ୍ କରବାକେ ପଡ଼ବା। ତ ଚାଲ, ଇ ଭିଡ଼ିଓରେ ଆପଣମାନକେ ବତାମି। ତ ଫ୍ରେଣ୍ଡ, ସେ ଟ୍ରିକ୍‌କେ ୟୁଜ୍ କରବାର୍ ଲାଗି ଆପଣମାନେ କାଣା କରବେ? ସବସେ ପହେଲା ତ ଫେସବୁକ୍ ଆପ୍ଲିକେସନ୍‌କେ ଓପନ୍ କରିଦେବେ। ଓପନ୍ କଲା ପରେ ଇନ ଦେଖିପାରୁଥିବେ, ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାର୍ ଲାଗି ମିଲବା। ତ ଇନେ କାଣା କରବେ? ଆପଣଙ୍କର ଯେନ୍ ପ୍ରୋଫାଇଲ୍ ୟା ପେଜ୍‌ର ଲୋଗୋ ଦେଖବାର୍ ଲାଗି ମିଲବା, ଠିକ୍ ଅଛେ। ତ ଇ ଲୋଗୋରେ କାଣା କରବେ? କ୍ଲିକ୍ କରିଦେବେ। ଲୋଗୋରେ କ୍ଲିକ୍ କଲା ପରେ ଇନ ଦେଖିପାରୁଥିବେ, ଆପଣଙ୍କର ଯେତେ ବି ଫଟୋ ଭିଡ଼ିଓ ଆପଣମାନେ ଅପଲୋଡ଼ କରିଛନ୍, ସବୁ ଇନେ ଶୋ ହେଇଯିବା, ଦେଖିପାରୁଥିବେ, ଆସିଯିବା, ଠିକ୍ ଅଛେ। ତ ଆପଣମାନେ କାଣା କରବେ? ଇ ଯେନ୍ ଫଟୋ ୟା ଭିଡ଼ିଓ ଆପଣମାନକେ ସେୟାର କରବାକେ ପଡ଼ବା ଗ୍ରୁପରେ, ଠିକ୍ ଅଛେ। ତ ଇନେ ସେୟାରର ଅପସନ୍ ମିଲୁଛେ, ଦେଖିପାରୁଥିବେ। ସେୟାରରେ କ୍ଲିକ୍ କରିଦେବେ ବୋଲେ ଇନ କାଣା କରବା? ଆପଣଙ୍କର ଯେନ୍ ଫେସବୁକ୍ ଗ୍ରୁପ୍ ମାନେ ଅଛେ, ସେ ଗ୍ରୁପରେ କାଣା କରବେ? ସେୟାର କରିଦେବେ। ତ ସେୟାର କରବାର୍ ଲାଗି କାଣା କରବାକେ ପଡ଼ବା ଆପଣମାନକେ? ଆପଣଙ୍କର ଯେନ୍ ଗ୍ରୁପ୍‌କେ ସବସେ ପହେଲା ତ ଜଏନ୍ କରବାକେ ପଡ଼ବା। ଉମାକାନ୍ତ ବାରିକ ଫ୍ୟାନ୍ କ୍ଲବ୍। ତ ଇନେ ଦେଖିପାରୁଥିବେ, ଉମାକାନ୍ତ ବାରିକର ଯେତେ ବି ଗ୍ରୁପ୍ ମାନେ ପଲେଇ ଆସଲାନ, ଇନ କାଣା କରବେ? କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଇନେ ଆପଣମାନେ ଜଏନ୍ ଅପସନ୍ ମିଲିଯିବା। ମୁଇଁ ଅଲରେଡ଼ି ଜଏନ୍ କରିଛେଁ। ଏନ୍ତା ପ୍ରକାରେ ଆପଣମାନେ ଜଏନ୍ କରିକିରି ଆପଣମାନେ ଗ୍ରୁପ୍‌ରେ ସେୟାର କରବେ, ଠିକ୍ ଅଛେ। ଯେତେ ବି ଗ୍ରୁପ୍ ଅଛେ ଆପଣଙ୍କର, ଯେନ୍ ବି କ୍ୟାଟେଗୋରୀ ଅଛେ, ଯେନ୍ତା ପ୍ରକାର କ୍ୟାଟେଗୋରୀ ଅଛେ, ସେନ୍ତା ମାନେ କି ସେ ପ୍ରକାର ଲୋକକେ ଆପଣମାନେ କାଣା କରବେ? ସେ ଗ୍ରୁପ୍‌କେ ଆପଣମାନେ ଜଏନ୍ କରିନେବେ। ତ ଜଏନ୍ କଲା ପରେ ସବୁ ଗ୍ରୁପ୍‌ରେ ଆପଣମାନେ ପାଞ୍ଚଟା, ସାତଟା, 10, 20ଟା ଗ୍ରୁପ୍‌କେ ଜଏନ୍ କରବେ ଆର୍ ସବୁ ଗ୍ରୁପ୍‌ରେ କାଣା କରବେ? ଆପଣଙ୍କର ଯେନ୍ ଭିଡ଼ିଓକେ ସେୟାର କରିଦେବେ। ଭିଡ଼ିଓ ହଉ କି ଫଟୋ ହଉ, ସେୟାର କରିଦେବେ। ସେୟାର କଲା ପରେ ଇ ପ୍ରକାରେ ଭ୍ୟୁ ଆସବା ଆପଣଙ୍କର। 100, 200 ଭ୍ୟୁ ଯଦି ଇନେ ଦେଖୁଥିଲା, ଦେଖିପାରୁଥିବେ, 28 ଦିନରେ ଯଦି 1000, 2000 ଭ୍ୟୁ ଆସୁଥିଲା ବୋଲେ ଲାଖ ଲାଖ ଭ୍ୟୁ ଆପଣଙ୍କର ପଲେଇ ଆସବା। ତ ଇ ପ୍ରକାରେ ବହୁତ ଫେସବୁକ୍ ୟୁଜର୍ ମାନେ ୟୁଜ୍ କରିକରି, ଇ ଟ୍ରିକ୍‌କେ ୟୁଜ୍ କରିକରି ଭ୍ୟୁ ବଢ଼ାସନ୍ ଆର୍ ଲାଖ ଲାଖ, ମିଲିୟନ୍ ମିଲିୟନ୍ ଭ୍ୟୁଜ୍ ଆନସନ୍। ତ ଆପଣମାନେ ବି ବହୁତ ଜଲ୍ଦି ଆପଣଙ୍କର ଫେସବୁକ୍‌କେ ଗ୍ରୋ କରିପାରବେ ଇ ପ୍ରକାରେ ସେୟାର କରିକରି। ତ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କରବାର୍ ସାଙ୍ଗେ ସାଙ୍ଗେ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ, କାଏଁଥିର୍ ଲାଗି ବୋଲେ ଏନ୍ତା ଏନ୍ତା କଣ୍ଟେଣ୍ଟ ଆପଣମାନକେ ଏଇ ଚ୍ୟାନେଲ୍‌ରେ ଦେଖବାର୍ ଲାଗି ମିଲିଯିବା।